ହ୍ୟାଲୋ ଫ୍ରେଣ୍ଡ, ମୁଇଁ ନିରୁ ଆପଣମାନଙ୍କୁ ୱେଲକମ୍ କରୁଛେଁ ମୋର୍ ଚ୍ୟାନେଲ୍ ପ୍ରେନ୍ସି କ୍ୟୁଟ୍ ଭିଡ଼ିଓ ନକେ। ଆଶା କରୁଛେଁ ଆପଣମାନେ ସଭେ ଭଲରେ ଥିବେ। ଆଜି ମୁଇଁ ଚାଉଲ୍ ବରା ବନେଇଛେଁ। ତ ଆସୁନ୍ ଦେଖମା, ଚାଉଲ୍ ବରା ବନାବାର୍ ଲାଗି ଆମକୁ କାଣା ଦରକାର୍ ହଉଛେ। ମୁଇଁ ନେଇଛେଁ ବିରି ଆଉ ଚାଉଲ୍‌କେ ବାଟି କରି, ବିରି ଆଉ ଚାଉଲ୍‌ର ବଟା, ସେଟା ଟାଇଟ୍ କରି ଟିକେ ବାଟବେ। ଆଉ ତାର୍ ସାଙ୍ଗେ ସାଙ୍ଗେ ମୁଇଁ ନେଇଛେଁ ଗୁଟେ ପିଆଜ୍ କାଟି କରି, ଆଉ ମିର୍ଚା ତିନ୍ ଚାର୍ଟା କାଟି କରି ନେଇଛେଁ, ଧନିଆ ପତର୍ ନେଇଛେଁ, ଆଉ ଜିରା ଟିକେ ନେଇଛେଁ। ତାର୍ ପରେ ଆମେ ବନାମା ଚାଉଲ୍ ବରା। ଆଉ ମୁଇଁ ଟିକେ ସୁଢ଼ା ମିଶେଇ ଦେଲି, ତାର୍ ପରେ ଟିକେ ନୁନ୍ ବି ମିଶେଇ ଦେଲି, ଆପଣ ନିଜର୍ ସ୍ୱାଦ୍ ଅନୁସାରେ ଦେବେ। ଆଉ ପିଆଜ୍ ଟିକେ ମିଶାମି, ଧନିଆ ପତର୍ ଟିକେ ମିଶାମି, ଜିରା ଟିକେ ବି ମିଶାମି, ଆଉ ମିର୍ଚା ବି ମିଶାମି। ତ ମୁଇଁ ସବୁ ଏକେ ସାରି ଦେଇ ଦେଇଛେଁ। ଆପଣ ଯଦି ଚାହେବେ ତ ଅଲଗା ଅଲଗା ବି ଦେଇପାରବେ। ମୁଇଁ ଏକେ ସାରି ଦେବାର୍ ମାନେ ହେଲା, ଯଦି ମୁଇଁ ବେଟର୍ ସାଙ୍ଗେ ସବୁ ଜିନିଷ୍‌କେ ଏକେ ସାରି ଫେଣ୍ଟମି ତ ଟିକେ ଭଲ୍ ଲାଗ୍‌ବା, ତାର୍ ଟେଷ୍ଟଟା ଅଲଗା ଆଏସି। ଟିକେ ଯଦି ବେଶୀ ଫେଣ୍ଟବେ ବେଲେ, ଜାଣା ବି ଆପଣ ବନାବେ, ପକଡ଼ି ବି ବନଉନ୍ କି ବରା, ଯାହା ବି ବରା ବନଉନ୍, ସେ ଯେନ୍ ସାମାନ୍ ମିଶାବାର୍ ଅଛି ସେଟା ଯଦି ଆଗ ମିଶେଇ ଦେବେ ଆଉ ଟିକେ ବେଶୀ ଫେଣ୍ଟବେ ବେଲେ ଭଲ୍ ଲାଗ୍‌ସି, ସଫ୍ଟ ବି ଲାଗ୍‌ସି ଆଉ ବହୁତ୍ ବଢ଼ିଆ ଲାଗ୍‌ସି। ତ ଯଦି ଆପଣଙ୍କର୍ ବେଟର୍‌ଟା ବହୁତ୍ ଢିଲା ହେଇଯିବା, ନୁନ୍ ଟିକେ ଦେଲା ପରେ ଆକ୍ଚୁଆଲି ଢିଲା ହେଇଯାଏସି, ତ ଆପଣ ସୁଜି ଟିକେ ମିଶେଇ ଦେଇପାରବେ। ବାକି ମୋର୍‌ଟା ବେଶୀ ଢିଲା ନି ହେଇ ବୋଲି ମୁଇଁ ସୁଜି ନି ମିଶେଇ, ମୁଇଁ ଟାଇଟ୍ କରି ବାଟିଥିଲି। ତ ମୁଇଁ ଆଗରୁ ଇଣ୍ଡକ୍ସନ୍‌ରେ ତେଲ୍‌ଟା ଗରମ୍ କରି କରି ରଖିଥିଲି। ତ ଗରମ୍ ତେଲ୍‌ରେ ଦେଖିକରି ଛାଣବେ। ଆଉ ମୁଇଁ ବରାଟା ଛାନୁଛେଁ। ଆଉ ଆକ୍ଚୁଆଲି କାଣା କି ମୋର୍ ବରାଟା ଗୋଲ୍ ଗୋଲ୍ ନି ହୁଏ, ତ ନି ବାହାନିବେ କି ଆପଣଙ୍କର୍ ବରାଟା ଭଲ୍ ନି ହେବାର୍, ଆପଣଙ୍କର୍ ସେପ୍ ନାଇଁ, ଇଟା ନାଇଁ ବୋଲି। ଦେଖୁନ୍, ତେଲ୍ ଦେଖିକରି ଛାନବେ। ଆଉ ବନେଇବେ ଦେଖୁନ୍ ଚାଉଲ୍ ବରା, ମତେ ଭଲ୍ ଲାଗୁଛେ। ଆଉ ବୋଇଲେ ମୁଇଁ ଆକ୍ଚୁଆଲି ଗୁଟେ ଚଟନୀଟେ ବି ବନେଇଛେଁ ଆଜି, ଟମାଟର୍ ବାଲା ଚଟନୀ। ତ ସେ ଟମାଟର୍ ବାଲା ଚଟନୀ ଆଉ ଗୁଟେ ଭିଡ଼ିଓରେ ସେୟାର କରମି। ତ ସେ ଚଟନୀ ବି ଦେଖିକରି ବନାବେ। ଯଦି ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରି କରି ଜନାବେ। କାଣା ଯଦି ଭଲ୍ ନାଇଁ ଲାଗଲା ବୋଇଲେ ବି କମେଣ୍ଟ କରି କରି ଜନାବେ, କାଣା ଭଲ୍ ଲାଗଲା ବୋଇଲେ ବି କମେଣ୍ଟ କରି କରି ଜନାବେ। ଆପଣ ମଝିରେ ମଝିରେ ଟିକେ ଚଟୁରେ ଘାଣ୍ଟି ଦଉଥିବେ। ଆଉ ଫାଇନାଲି ମୋର୍ ବରାଟା ରେଡ଼ି ହେଇଗଲାନ। ମୁଇଁ ଏବେ ବରାଟା ଅଲଗାମି। ଅଲଗେଇ ସାରିଲା ପରେ ସର୍ଭ କର୍ମା। ଦେଖୁନ୍, ମୁଇଁ କହୁଥିଲି ନା ଆଗରୁ ଆପଣଙ୍କୁ କି ମୋର୍ ବରାଟା ଟିକେ ଗୋଲ୍ ଗୋଲ୍ ନି ହୁଏ ବୋଲି। ଫିର୍ ବି ଠିକ୍ ଅଛେ, ଚଲବା। ମୁଇଁ ଗୁଟେ ପ୍ଲେଟ୍‌ରେ ରଖ୍ଲି। ତାରପରେ ଟିକେ ଚଟନି ଆନମା। ଚଟନି ଆନଲା ପରେ ଆମେ ଆରାମସେ ସର୍ଭ କରି କରି ଖାଏମା। ଦେଖୁନ୍, ମୋର୍ ବରାଟା କେତେ ସଫ୍ଟ ହେଇଛେ, ବଢ଼ିଆ ବି ଲାଗୁଥିଲା ଆକ୍ଚୁଆଲି। ସାର୍ ବି କହିଲେ କି ବହୁତ ଟେଷ୍ଟ ଲାଗୁଛେ ବୋଲି। ତ ମଜା କରୁନ୍, ଖାଉନ୍, ସ୍ୱସ୍ଥ ରହୁନ୍। ରଖୁଛେଁ, ନମସ୍କାର।